ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆପଣମାନଙ୍କୁ ଶୋଭା ସମ୍ବଲପୁରୀ ରସୋଇକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଯେନ୍ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନଉନ୍ ଆର୍ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରିଦଉନ୍। ଆଚାରର ଭିଡ଼ିଓ ମାନେ ମୁଇଁ ଅପଲୋଡ଼ କରିଥିଲି, ଯେନ୍ଟାକି ବହୁତ ଜଣ ପସନ୍ଦ କରିଛନ୍। ତ ଯେନ୍ମାନେ ନୂଆ ଅଛନ୍, ସେଟା ଦେଖିନେବେ, ଆଉ ତାର୍ ଲିଙ୍କଟା ମୁଇଁ ଡେସ୍କ୍ରିପସନ୍ରେ ଦେଇଦେଇଛେଁ। ତ ଆଜିର ରେସିପିରେ ଆମେ ଆଲୁ ଚଟପଟା ବନାମା, ଆଉ ଯେନ୍ଟାକି ସସ୍ରେ ବନାମା। ତ ଚାଲୁନ୍, ଆଉ ଡେରି ନାଇଁ କରିକି ଭିଡ଼ିଓକେ ଷ୍ଟାର୍ଟ କର୍ମା। ଆମେ ଆଲୁ ନେମା, ତ ଇନୁ ମୁଇଁ ଛୋଟ୍ ଛୋଟ୍ ସାଇଜ୍ର ଆଲୁ ନେଇଛେ, ଆପଣମାନେ ଚାହିଁଲେ ବଡ଼୍ ସାଇଜ୍ର ଆଲୁ ବି ନେଇପାରବେ। ତ ଏବେ ଆମେ ଆଲୁକେ ଆଗ ଭଲସେ ଧୁଇଦେମା। ଏବେ ଆମେ ପ୍ରେସର୍ କୁକର୍ରେ କିଛି ପାନି ଦେଇକି ଆଲୁକେ ସିଝେଇ ଦେମା। ଆଉ ଆମେ ହାଫ୍ ଚାମଚ ଲୁଣ ଆଡ଼୍ କର୍ମା ଏଥି। ଆଲୁ ସବୁ ସିଝିଗଲାନ, ତ ଏବେ ଆମେ ଗରମ ପାନିକେ କାଢ଼ି ଦେଇକି ଥଣ୍ଡା ପାନିରେ ଆଲୁକେ ଧୁଇଦେମା। ଏବେ ଆମେ ଆଲୁର ସବୁ ଛାଲିକେ ଛଡ଼େଇ ଦେଇକି ଗୁଟେ ଅଲଗା ଜାଗାରେ ରଖିଦେମା। ଛାଲି ଛଡ଼େଇ ସାରଲା ପରେ ଆଲୁକେ ଆମେ ଏନ୍ତା ଦୁଇ ପିସ୍ରେ ସବୁ କଟ୍ କରିଦେମା। ତ ଇଟା ଛୋଟ୍ ଆଲୁ ଆଏ ତ ଦୁଇ ପିସ୍ରେ, ଯଦି ଆପଣ ବଡ଼୍ ଆଲୁ ନେଇଥିବେ ତାହେଲେ ତାକେ ଚାର୍ ପିସ୍ରେ କଟ୍ କରିଦେବେ। ଏବେ ଗୁଟେ କଢ଼େଇରେ ତେଲ୍ ଦେଇକି ଗରମ କର୍ମା। ତେଲ୍ ଗରମ ହେଇଗଲେ ସୋରିଷ ଦେମା। ଇଟା ଫୁଟଲା ପରେ ଆମେ ଏଥି ତେଜ୍ ପତର୍ ଦେମା। ଏବେ ଆମେ କଟା ପିଆଜ୍ ଆଡ଼୍ କର୍ମା। ଏଟାକେ ଏବେ ଟିକେ ଲାଲ୍ ହେବାର୍ ତକ୍ ଆମେ ଭଲସେ ଏଟାକେ ଭାଜ୍ମା। ପିଆଜ୍ ସବୁ ଏବେ ଲାଲ୍ ହେଇ ବସଲାନ, ତ ଏବେ ଆମେ ଏଥି ହଲ୍ଦି ଆଡ଼୍ କର୍ମା। ଛୋଟ୍ ଚାମଚରେ 2 ଚାମଚ ହଲ୍ଦି ଆଉ କଲର୍ ମିର୍ଚା। ଏବେ ଆମେ କଟା ଟମାଟର ଆଡ଼୍ କର୍ମା। ତ ମୁଇଁ ଇନୁ ଗୁଟେ ବଡ଼୍ ଟମାଟର ନେଇଛେଁ, ଆପଣମାନେ ଯଦି ଛୋଟ୍ଟା ନେବେ ତାହେଲେ ଇନୁ ଦୁଇଟା ଆଡ଼୍ କରବେ। ଇ ସବୁକେ ଆମେ ଭଲସେ ଘାଣ୍ଟି ଦେମା ଆଉ ଏବେ କିଛି ଟାଇମ୍ ତକ୍ ଇଟାକେ କଭର୍ କରିକରି ଛାଡ଼ିଦେମା। ଏବେ ଆମେ ମସଲା ପାଉଡ଼ର ଆଡ଼୍ କର୍ମା। ତ ଆପଣମାନେ ଯେନ୍ଟା ଘରେ ୟୁଜ୍ କରୁଥିବେ, ସେ ମସଲା ଇନୁ ଆଡ଼୍ କରବେ। ଟିକେ ପାନି ଦେଇକି ଆମେ ଏ ମସଲାକେ ଏବେ ଭଲସେ ଭାଜିଦେମା। ଏବେ ସବୁ ଆଲୁକେ ଆମେ ଏଥି ପକେଇଦେମା ଆଉ ଭଲସେ ମିକ୍ସ କରିଦେମା। ସ୍ୱାଦ ଅନୁସାରେ ଲୁଣ ଆଡ଼୍ କର୍ମା। ଏବେ ଆମେ ଗୁଟେ ସିଝା ଆଲୁକେ ଚିଟକି କରି ଏଥି ପକେଇଦେମା। ଏବେ ଏଥି ଆମେ ହାଲକା ସା ପାନି ଆଡ଼୍ କର୍ମା, ଯେନ୍ତା ଇଟା ଭଲସେ ସିଝିଯିବା। ଏବେ ଆମେ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା। ଆଉ ଇଟା ଆଲୁ ଚଟପଟା ଏ, ତ ହେଥିର୍ ଲାଗି ଆମେ ଏଟାକେ ପୁରା ଶୁଖା ରଖମା। ଏବେ ଆମେ ଏଥି ଟମାଟୋ ସସ୍ ପକାମା। ଆମେ ସବୁକେ ଭଲସେ ମିକ୍ସ କରିଦେମା। ତ ଆମର୍ ଆଲୁ ଚଟପଟା ରେଡ଼ି ହେଇଗଲାନ, ଆଉ ଯେନ୍ଟା କି ବହୁତ କମ୍ ଟାଇମ୍ରେ ହେଇଯାଉଛେ। ତ ଆପଣମାନେ ଯଦି କମ୍ ଟାଇମ୍ ଥିବା ତ ଏଇଟାକେ ବନେଇ ପାରବେ। ତ ନିଶ୍ଚୟ ତେ ଘରେ ଟ୍ରାଏ କରୁନ୍ ଆଉ କମେଣ୍ଟ ବକ୍ସରେ ବତାବେ କେନ୍ତା ଲାଗଲା, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ।